ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଯେନ୍ମାନେ ବି ମୋର୍ ଚ୍ୟାନେଲ୍ ନ୍ୟୁ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍କେ ପ୍ରେସ୍ କରିନେବେ, ମୋର୍ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନଙ୍କର ନିକେ ଫାଷ୍ଟ ପହଞ୍ଚି ଯିବା। ଆଉ ତ ଏଇଟା ମାନେ ବାଲ୍ ଖୁଲା କାଟିଲି କି ଆଜକା ମୁଡ୍ ଧୋଇଲି ନା, ହେଥିର୍ ଲାଗି ବାଲ୍କେ ଖୁଲା କରିଦେଇଛେଁ। ଏ ବାବୁ, କାଁ କରୁଛ ମାତା? କେନ୍ତା ମସ୍ତ ଗୁଲାପ ଫୁଲ ଫୁଟିଛେ। ଆରେ, କେତେ ସୁନ୍ଦର ଦିଶୁଛେ ଗୁଲାପ। ନା କର, ନା କର, ହେଟା ଜେଜେ କରସନ୍, ନା କର। ପୁରା ଅନ୍ଧାର କରି ନେଇଛେ ରେ ବାପ ରେ। ପଚା ପଚା, ପଚା ପଚା କରୁଛେ। ମସ୍ତ ସବୁ ଶାଗୁଆ ଶାଗୁଆ, କେତେ ସୁନ୍ଦର। ଏଇ କି ନି? ଇ ବି ଗୁଲାପ ଫୁଲ ମସ୍ତ ଦିଶୁଛେ। ଏଇ କି ନି? ହଁ, ଦେଖ। ଟିକେ ଟିକେ ପାଏନ୍ ପଡ଼ଲା ପଡ଼ଲା ଏନ୍ତା ଲାଗଲାନ ଯେ ରେ ବର୍ଷା। ନା କର, ନା କର, ନା କର, ଛିଡ଼ାଲେ ପିଟବେ। ଆଉ ଇ ଫୁଲ ଗୁଟେ, ଆଉ ଗୁଟେ ଇ ଫୁଲ କେତେ ମସ୍ତ ଦିଶୁଛେ। ହଁ, ଏଇଟା। ହଁ, ଗୁଟେ ଫୁଲ କେତେ ମସ୍ତ ଦିଶୁଛେ, ପୁରା ଏକଦମ ବଢ଼ିଆ। ବହୁତ ଟିନୁ ଫୁଲ ଗଛ ମାନେ ଅଛେ, ପୁରା ଭଲ୍ ଦିଶୁଛେ। ମୌସମ ପୁରା ଅନ୍ଧେରିଆ କରିନେଇଛେ, କେନ୍ତା ହେବା, ଇ କପଡ଼ା ତ ବାହାରେ ଶୁଖେଇ ନେଇଛେ ସବୁକେ। ବହୁତଟେ ଫୁଲ ଗଛ ମାନେ ଅଛେ, ପୁରା ମସ୍ତ ଦିଶୁଛେ। ଏଇଟା ଗୁଲାପ ଫୁଲ, ତାପରେ ଏନୁ ବି ପିଙ୍କ କଲର୍ ଗୁଲାପ ଫୁଲଟେ ଅଛେ। ଆମର ଛିଡ଼େଇ ନଉଛେ ରେ ବୁଆ, ଏଇଟୁ କେନା କଣ, ହେଟା ଗୁଟେ ତରାତରାରେ ବହୁତ ଅଛି। ଆଉ ଏଇଟା କିନି ମାନେ ଗାଧି ପାଧି କରି ସବୁ ମାନେ ଖାନା ପିନା ମୋର୍ ସବୁ ମାନେ ନାସ୍ତା ସରିଥିଲାନ। ବାକି କିନି ମାନେ ରନ୍ଧା ବଢ଼ା କରବାର୍ ଲାଗି କିନି କିଛି ମାନେ ତିଆରି ନାଇଁ କରିଥେନ। ବେଲେ କିନି ଏଇଟା ମାନେ ତୁନ୍ ଶାଗ୍ କାଟବାର୍ ଲାଗି ଫାଷ୍ଟ ମାନେ କରିଦେସି କହେଲି, ମାନେ ଲାଉ ଥିଲା କିନି, ବେଲେ ସେ ଟିକେ କାଟିଦେସି ଫାଷ୍ଟ, ତାର୍ ପରେ ସବୁ କିଛି କରମି ବୋଲି ହେଟା କାଟି କୁଟା ନେଉଛେଁ। ଆଉ କିନି ମାନେ ବହୁତ ଦିନ୍ ବି ହେଇଥିଲାନ, ମାନେ ଲାଉ ତରକାରୀ କିନି ନାଇଁ ଖାଉଥାଇ ମୁଇଁ। କେନ୍ତା ହେଲେ, ଦେଖ, ଇ ଘରକେ ମାନେ ଯେନ୍ ଦିନୁ ମାନେ ଆସ୍ଲୁ ନା କିନି, ସେ ଦିନୁ ଲାଉ ହିଁ ନାଇଁ ଆନତେ। ବେଲେ ବହୁତ ଦିନ ବାଦ ଆଜି ମାନେ ଲାଉ ତରକାରୀ ବନାଲୁ। ଆଉ କିନି ଏଇଟାକେ ମାନେ ପିହୁ କିନି ଭାବୁଥିଲା କିନି, ସେ କିନି କାଣା ଖାଏବାଟେ ଭାବୁଛେ, ତାର୍ ମାନେ ଯେନ୍ତା ଫଲ୍ ମୂଲ୍ ନାଇଁ ଥିସି କେଁ, ବେଲେ ସେ ହେନ୍ତା ଭାବୁଛେ। ସେ ଖାଏବାଟେ ବୋଲିକିନି ସେ ଟିକେ କାଲ୍ହୁନୁ ସେ ଘେତେଇଛେ ନ। ଆଉ ମତେ କିନି ହେଟା ମମି ଏଇଟା ଖାଏମି, କାଟିଦିଅ ବୋଲି, କାଲିକା ହେଟା କହୁଥିଲା। ବୋଇଲେ କିନି ହେଟା ତାମାନେ ଯେତେବେଲେ ନାଇଁ ଦେଖଲା କିନି ଲୁକେଇ ଲୁକା କରି ହେଟା ମୁଇଁ ହେଟା ନୁହେଁ, ହେଟା ମାମା ହେଟା କିନି ତୁନ ରାନ୍ଧସନ୍ ଆଉ ଖାଏସନ୍, ହେନ୍ତା ନାଇଁ ଖାନ୍ ବୋଲି କହେଲି ଯେ ନାଇଁ ନାଇଁ, ମୁଇଁ ଖାଏମି ବୋଲି କାଲିକା। ମାନେ ବହୁତଟେ ଜିଦ୍ କରୁଥିଲା ସେଟାକେ ପୁରା, ଆଉ ଧରିଥେନ ଏଇଟା ଖାଏମି ବୋଲି। ବୋଇଲେ କିନି ଫେର୍ କଲେଜ୍ ବି ହେଟା ପଲାଲା ବୋଇଲେ କିନି ସେଟାକେ ମାନେ ସେ ଚାଉଲ୍ ଯେନ୍ ଭରସି କିନି, ସେ ଡବାରେ କିନି ଭରି ଦେଇଥିଲି ଲୁକେଇ କରି। ବେଲେ ଏଇଟା ହାତ କିନି ବାହାର କଲି, ମାନେ କାଲୁ ଲୁକେଇଥିଲି ଯେ ଏଇଟା ସକାଲେ ଏଇଟା ବାହାର କଲି। ଆଜ୍ ସକାଲେ ମାନେ ସେ ଭାବୁଛେ କି ସେଟା ଖାଏବାର୍ ଜିନିଷ୍ ଏ ବୋଲି, ଆଉ କିନି ଖାଏମି ଖାଏମି ବୋଲି। ଖାଏବାର୍ ତ ଜିନିଷ୍ ଏ ଯେ, ହେନ୍ତା ସେ ମାନେ ଯେନ୍ତା କି ମାୟା ହେଲା କି ଏନ୍ତା କଦେଲ୍ ହେଲା, ସେଓ ଏନ୍ତା ଯେନ୍ତା ଖାଏସନ୍ କିନି, ସେ ଭାବୁଛେ ହେନ୍ତା ଖାଏବାର୍ ଜିନିଷ୍ ବୋଲିକିନି, ଆଉ ଜିଦ୍ କରୁଥିଲା ହେଲେ କିନି ଲୁକେଇ ଦେଇଥିଲି ହେଟା, ଏଟା ଆଜିକା ବାହାର କଲି। ଆଉ କିନି ହେଟା ଛାଞ୍ଚି ନେଉଛେ। ମୁଇଁ ପଙ୍ଖିତି ତ କାଟି ମୁଇଁ ଜାନେ, ଛାଞ୍ଚି ନାଇଁ ନା କାଟି ଜାନ୍ସି। ହେଥିର୍ ଲାଗି କିନି ମାନେ ସେ ଆଲୁ ଛଞ୍ଚାରେ କିନି ମାନେ ଛାଞ୍ଚି ଦେଉଛେ, ମସ୍ତ ପୁରା ଏକଦମ୍ ମସ୍ତ ଛାଞ୍ଚି ହେସି ସେଥି। ବୋଇଲେ କିନି ସେଥି ଏଟା ଛାଞ୍ଚି ଦେଉଛେ। ଆଉ ଏଟା କିନି ପିହୁ କହୁଛେ କିନି, ମମି ଦିଅ, ମୁଇଁ ବି ଛାଞ୍ଚମି ବୋଲିକିନି ସେ ମତେ ମାଗୁଥିଲା ଏଟା। ବୋଇଲେ କିନି ମୁଇଁ ତାହାକେ କହେଲି, ନାଇଁ, ତୁଇ ନାଇଁ ଛାଞ୍ଚବୁ, ତୁଇ ଛାଞ୍ଚି ନାଇଁ ଜାନି, ତୁଇ ବଡ଼ ହେଲେ ଛାଞ୍ଚବୁ କହିକିରି କହେନି ଯେ, ମମି ବଡ଼ ହେଲେ ଛାଞ୍ଚମି କହୁଛେ। ଏଟା କିନି ମୋର୍ ସାଙ୍ଗେ ହେଟା କଥା ହେଉଛେ, ବଡ଼ ହେଲେ ଛାଞ୍ଚମି କହୁଛେ। ବୋଇଲେ ତୁଇ ଯା, ତୋର୍ ମାନେ କାଚି କୁଟା ଆନବୁ, ଖେଲବୁ କହୁଛେ ଯେ ହସୁଛେ ଏଟା, ହଁ କହୁଛେ। ଆଉ ମେନ୍ ହେଲା କିନି ମାନେ ଟିକେ କେନ୍ତା ରାନ୍ଧବେ ବେଲେ କିନି ଯେନ୍ତା ଆଲୁ ହେଲା, ତାର୍ ପରେ ଚନା, ଏନ୍ତା ମାନେ ଦେଇକରି କିନି ତରକାରୀ କଲେ ଭଲ୍ ଲାଗ୍ସି। ଆଉ ମତେ ହେନ୍ତା ହିଁ ଭଲ୍ ଲାଗ୍ସି ବେଶୀ କରି। ବୋଇଲେ କିନି ହେନ୍ତା ମାନେ ଆଲୁ ଚନା ଦେଇକରି ମାନେ ତରକାରୀ ରାନ୍ଧମି। ଆଉ ଏଇଟା କିନି ପିହୁକେ କିନି ମାନେ ବତାଲି, ଏଇଟା କାଣା ଏ ରେ ପିହୁ କହୁଛେଁ ଯେ କିନି, ସେ କହୁଛେ ମାମ୍ ଏ କହୁଛେ। ବୋଇଲେ କିନି ମାନେ ତାର୍ ନାଁଟା କାଣା ଏ କହ କହେଲି ଯେ ମାମ୍ ଏ, ମାମ୍ କହୁଛେ। ଦିଅ ନ ମମି, ଇହାଦେ ଫେର୍ ସେ କିନି ସୋର୍ କରି ପକାଲା। ଆଉ କହୁଛେ କିନି ମତେ କାଟିକରି ଦିଅ, ମୁଇଁ ଖାଏମି ବୋଲି। ଓ। ଆଉ କିନି ଇଟା ମାନେ ପିହୁ କିନି ମାନେ ସେ ଆଲୁ ଛଞ୍ଚାର୍ ପଛରେ ହିଁ ଅଛେ। ସେ କହୁଛେ କିନି ମୁଇଁ ଛାଞ୍ଚମି ବୋଲି, ବେଲେ ଏଇଟା କାଣା ଏ ବୋଲି କହୁନି ଯେ ଫେକି ଦଉଛେ। ଆଉ ଏଟା ହସୁଛେ, ହେନ୍ତା ନାଇଁ ଫେକନ୍ କହୁଛେ। ଇ ବାଗୋ କହୁଛେ ଯେ ଆଉ ଟିକେ ସେ ଫେକୁଛେ। ମାନେ ଇ ବାଗୋ ଯଦି କହିନେଲା ବଇଲେ ଆଉ ଉସତ୍ ହେସି, ଆଉ ସେ ଜିନିଷ୍କେ ଆଉ ଟିକେ କର୍ବା। ଆଉ ସେ କିନି ଆଲୁ ମାନେ, ସରି, ଆଲୁ ଛାଞ୍ଚବାର୍ ଲାଗି କିନି, ସରି, ଆଲୁ ଛାଞ୍ଚବାର୍ ସେଟା କିନି ଆଲୁ ଛାଞ୍ଚବାର୍ ହେଇଯାଉଛି। ଲାଉ ଛାଞ୍ଚବାର୍ ଲାଗି କିନି ସେ ମାନେ ଆଲୁ ଛଞ୍ଚା କିନି ସେ ମାଗୁଛେ, ଛାଞ୍ଚମି ଦିଅ ବୋଲି। ବୋଇଲେ କିନି ନାଇଁ ବେଟା, ତୁଇ କଟେଇ ଯିବୁ କହନି, ଯା ତୋର୍ କାଞ୍ଚି କୁଡ଼ା ଆନବୁ, ତୁଇ ଖେଲବୁ ବୋଲି କହନି ଯେ କିନି ସେ ହଁ କହେଲା। ଆଉ ନେଇଯାଇଛେ ସେ ତାର୍ ମାନେ କାଞ୍ଚି କୁଡ଼ାକେ। ଆଉ କାଣା ହେସି କିନି ମୁଇଁ ଯେଭେ ବି ମାନେ ତୁନ୍ ଶାଗ୍ ମାନେ ରାନ୍ଧବାର୍ ଲାଗି କିନି କାଟ୍ମି କିନି, ବୋଇଲେ ସେଥିରେ ଯେତେ ବି ମାନେ ମୁଇଁ କାଟ୍ମି କିନି, ସେ କିନି ତାର୍ କାଞ୍ଚି କୁଡ଼ା ଆନି ଆନବା, ଆଉ କିନି କହେବା, ମମି, ମୁଇଁ ଫେର୍ ରାନ୍ଧମି କହେବା। ସେ କାଟ୍ମି ଯେନ୍ତା କିନି ସେ କହେବା, ମୋର୍ ଲାଗି ବି କାଟିଦିଅ କହେମି। ବୋଇଲେ ତାର୍ ଲାଗି ଟିକେ ଟିକେ କାଟି କାଟି ସବୁ ଜିନିଷ୍କେ କିନି ଦେଇନେସି ବୋଇଲେ କିନି ସେ ମସ୍ତ ପୁରା ବସିକରି ଖେଲ୍ସି। ଏଟା କହୁଛେ, ମୋର୍ ଲାଗି କାଟିଦେବ ମମି କହୁଛେ ଯେ, ହଁ କାଟିଦେମି, ଯା ତୋର୍ କାଞ୍ଚି କୁଡ଼ା ଆନବୁ ବୋଇଲେ ସିନା କାଟିଦେମି କହେନି ଯେ, ହଁ କାଟିଦିଅ ନ, କାଟିଦିଅ କହୁଛେ। ବୋଇଲେ ହଁ, ତୁଇ ଆନବୁ ଯା, ତାର୍ ପରେ କାଟିଦେମି, ଆନବୁ ବୋଇଲେ ସିନା କାଟିଦେମି କହେନି। ବୋଇଲେ ସେ ହଁ ଆନମି ଆନମି କହୁଛେ। ମାନେ ସେ ତୁନ୍ ହେଥିରେ ପଛାରି ହିଁ ପଡ଼ିଛେ। ମାନେ ଏଟା କାଟୁଥିଲି କିନି, ବୋଇଲେ ସେ ସେଠିକି ମାନେ ନେମି ବୋଲିକିନି ଜିଦ୍ କରୁଛେ। ବୋଇଲେ କାଟଲାଟା ନା ନିଅ ଲୋ ମମି, ହେଟା ନା ନେ। ହେଟା ନେଇ ଗଲି ବୋଇଲେ ସେ ମୁଇଁ ଛାଞ୍ଚିଥିଲି, କାଟିଥିଲି କିନି ପଡ଼ିଥିଲା। ବୋଇଲେ ହେଟା ମାନକୁ ନେଉଛେ, ସେ ଛୋଟ୍ ଛୋଟ୍ ପିସ୍ ମାନେ କାଟିଥିଲି, ବୋଇଲେ ତାହାକେ ଏଟା ଦେଇଛେ, ହେଟା ଖେଲୁଥା କହେନି ଯେ ହଁ କହେଲା। ବୁଝିଥିଲେ ତ ଭଲ୍ ଏ, ନହେଲେ ପୁରା ଜିଦ୍ କରବା ଯେ, ଜିଦ୍ କରବା ଯେ ନାଇଁ କହନ। ବହୁତ୍ ସେଟା ବୋଇଲେ କିନି ସବୁ ମାନେ ଯେତେ କାଟିଥିଲି କିନି, ସେଟା ମାନଙ୍କୁ ନେଉଛେ ସେ ଖେଲବାର୍ ଲାଗି, ଗଦଉଛେ ଏଟା ଗୁଟେ ଗୁଟେ ସବୁ କିନି, ଆଉ ଖେଲବୁ ଯା, ଆଉ ତୁନ ଆନବୁ କହୁଛେ ଯେ ହଁ କହୁଛେ। ମତେ ଆମକୁ ଦେବୁ ଏଁ, ମୁଇଁ ନା ରାନ୍ଧେ, କାଟି ନଉଛେ, ତୁଇ ସବୁ ତୁନ ରାନ୍ଧବୁ, ମୁଇଁ ଯାଉଛେଁ ଡି କରମି, ତୋର୍ ତୁନ ହେଲେ ମତେ ଡାକବୁ କହୁଛେ ଯେ ହଁ କହୁଛେ। ଆଉ ସେ କିନି ସବୁକେ ମାନେ ନେଉଛେ ଗୁଟେ ଗୁଟେ କରି। ଆଉ କିନି ମେନ୍ ହେଲା କିନି ଇହାଦେ ଦେଖ, ପିହୁ ଲାଗି ବୋଲି ମୋର୍ ଟାଇମ୍ ପାସ୍ ବି ହେଇ ବି ଯାଏସି। ଆଉ ଆଗ କିନି ବହୁତ୍ ମାନେ ଯେତେବେଲେ ପିହୁ ନାଇଁ ହଉଥେ କିନି ମୁଇଁ ଏକଲା ବହୁତ୍ ବୋର୍ ହେଇଯାଉଥିଲି ବି। ମୋବାଇଲ୍ ଦେଖଲେ ବି ତମେ କେତେ ମୋବାଇଲ୍ ଦେଖବ? ବୋଇଲେ କିନି ହେନ୍ତା ଇହାଦେ ମାନେ ତାର୍ ସାଙ୍ଗେ ରହିକରି ଖେଲି ଖୁଲା କରି ଏନ୍ତା ପୁରା ମୋର୍ ଏକଦମ୍ ପୁରା ଟାଇମ୍ ପାସ୍ ହେଇଯାଉଛେ। ଜନା ହିଁ ନାଇଁ ପଡ଼ବାର୍ କେତେବେଲେ ଟାଇମ୍ଟା କଟି ଯାଉଛେ ଯେ। ପିହୁ ଲାଗି ବୋଲି ଇହାଦେ ବହୁତ୍ ମାନେ ସେଟା ହେଇଯାଉଛେ, ଟାଇମ୍ ବି ଜନା ନାଇଁ ପଡ଼ବାର୍। ଆରାମସେ ତାର୍ ସାଙ୍ଗେ ହସି ଖୁସି କରି ଟାଇମ୍ ପଲେଇ ଯାଉଛେ। ନହେଲେ ତ ବହୁତ୍ ସେଟା ଲାଗେ, ପୁରା ଏକଲା ଏକଲା ଲାଗେ, ପୁରା ବହୁତ୍ ଇଟା ଲାଗେ। ଆଉ ଘରେ ରହେଲେ ବି ମାନେ କେତେ ଏକଲା ଇଟା କରବ? ଆଉ ସେନୁ ମାନେ ଆମେ ଯେନ୍ ରହୁଥିଲୁ କିନି, ହେନୁ ବି ରହୁଥିଲେ ଦୁଇ ଘର୍, ହେଲେ କିନି କାଣା ହେଲା ଦେଖ, ଜଣକର୍ କାମ୍ ଧାମ୍ ନାଇଁ ହଉଥିବା କେଁ ଯେ ଲୋକନେ ଜଣେ ଥୋଡ଼ି ନା ବସି ପାରବା। ବୋଇଲେ ସେମାନେ ହଁ ତାକର୍ ଯେତେବେଲେ କାମ୍ ନା ଥାଏ ସେମାନେ ଆସିକରି ବସିକରି କଥାବାର୍ତ୍ତା ହୁଅନ୍। ଆଉ ତାର୍ ପରେ ତାକର୍ କାମ୍ ହେଲେ ତ ସେମାନେ ଯିବେ ହିଁ ଯିବେ ନା, ଇ ଲୋକର୍ ଲାଗି ଥୋଡ଼ି ନା ବସିକି ରହିପାରବେ। ବୋଇଲେ ହେନ୍ତା ନ ଯେତେ ଟାଇମ୍ ଯାକ ରହନ୍ ରହନ୍, ଫିର୍ ପଲେଇ ଯାନ୍। ବୋଇଲେ ଯେତେ ଟାଇମ୍ ଯାକ ରହନ୍ କଥାବାର୍ତ୍ତା ହେଇକରି ମାନେ ଟାଇମ୍ ଜନା ନା ପଡ଼େ। ଆଉ ଯେତେବେଲେ ମାନେ ତାକର୍ ଘରକେ ପଲେଇ ଯାଅନ୍, ତାକର୍ କାମ୍ ଧାମ୍ ତ କରବେ ନା, ବୋଇଲେ ସେତେବେଲେ କିନି ଫିର୍ ବୋର୍ ଲାଗେ, ବୋଇଲେ ହେନ୍ତା ହେଇଯାଏ। ବହୁତ୍ ଇଟା ଲାଗେ ଏକଲା, ବହୁତ୍ ପୁରା ସେଟା ହେଇଯାଉଥିଲା। ଇହାଦେ ମାନେ ସବୁ ଜାଣା ବି ମାନେ କଲେ କିନି ପିହୁ ଆରାମସେ ମୋର୍ ସାଙ୍ଗେ ଇଆଡ଼େ ସିଆଡ଼େ ଦୁହିଟା କରି କରି ଟାଇମ୍ ହସି ମଜା କରି ମାନେ କଟି ଯାଉଛି। ଆଉ ଘେ ଘେ ତାର୍ କଥାବାର୍ତ୍ତା ଶୁନିକରି ଏତେ ହସି ଲାଗ୍ସି କିନି ନାଇଁ କହ। ଇହାଦେ ମାନେ ଏତେ କଥା କ୍ଲିୟରଲି କହି ନୁହେଁ ଜାନେ ବେଲେ ଟିକେ ତାର୍ କଥା ବହୁତ୍ ଭଲ୍ ଲାଗ୍ସି। ତାକେ ଟିକେ ଲାଗୁଥିଲେ ନା ସେ ଟିକେ ଇଟା ହଉଥିସି ଆଉ କହୁଥିସି। ବେଲେ କିନି ଇଟା ସବୁ ମାନେ ଇଟା ତ କାଟି ସଖିଥିଲି, ଇଟା କିନି ଗୋଲ୍ ମାନେ ଟିକେ ମାନେ ତାର୍ କଲା ମାନେ ତାର୍ କେନ୍ତା ହେଇଥିଲା କି ଏନେ ଭିତର୍ ସେ ଟିକେ ବାଜି ନେଲେ ହେନ୍ତା ହେଇ ଆସି କିନି। ବେଲେ ହେଟା ବାଜି ନଥିଲା ବେଲେ ହେନ୍ତା ହେଇଥିଲା ମତେ ଲାଗୁଛେ। ବେଲେ ହେଟା ପିହୁକେ ବତଉଥିଲି, ଦେଖ ତ ପିହୁ କେନ୍ତା ହେଇଯାଇଛେ ବୋଲି। ଆଉ ବୋଇଲେ କିନା ସିଏ ଦେଖଲା ଆଉ ହଁ କହୁଛେ। ହେଟା ତାର୍ ମାନେ ଯେ ସାର୍ଟର କିନି ବଟନ୍ଟା ଏଇଟା ହେଇଥିଲା, ମାନେ ପିନ୍ଧେଇଥିଲି ସାର୍ଟଟା କିନି, ବୋଇଲେ ମୁଇଁ ବଟନ୍ ମୁଇଁ ଦେବି ବୋଲି ସେ କହେଲା, ବୋଇଲେ ମୁଇଁ ନାଇଁ ଦେଇଦେ। ବୋଇଲେ ଏଟା ସେ ନିଜେ ଦଉଛେ, ଆଉ ଦେଇ ନାଇଁ ଆନବା। ତାର୍ ପରେ କିନି ଏଟା ନିଜେ ଦଉଛେ, ଦଉଛେ, ମୁଇଁ ଦେଇଦେମି କେଁ କହେଲି ଯେ ନାଇଁ, ମୁଇଁ ଦେମି ନ କହୁଛେ। ଆଉ କିନି ଏଟା ସେ ନିଜେ ଦଉଛେ। ଦେବା ଦେବା ଯଦି ଦେଇ ନା ହେଲା କିନି ପୁରା ଏତେ ବତର ରଡ଼ବା ନାଇଁ କହ, ଦେଇ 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 ନା ହେଲେ ପୁରା କାନ୍ଦବା ତାପରେ। ବୋଇଲେ ଫିର୍ ଲାଷ୍ଟକେ ଲୋକ୍ ହିଁ କରବ। ଆଉ ତାହାକେ ଦିଅ କର୍ମି ବୋଇଲେ କିନି ସେ ନେଇ ହିଁ କୁହାବା। ଆଉ କରବା ନାଇଁ ହେଲା ତାପରେ କାନ୍ଦବା, ଆଉ ଧର ମମି କରିନିଅ କହବା। ଆଉ କେତେ ମାନେ ଚେଷ୍ଟା କରୁଛେ ଦେଖ ଲଗାବାର୍କେ, ହେଲେ ଲଗେଇ ନା ପାରବା, ଫିର୍ ବି ମାନେ ଲଗଉଛେ। ବହୁତ୍ ପୁରା ସେଟା ଜିଦ୍ଦିଟା। କର୍ମି ମାନେ କର୍ମି, ହେଟା ଲଗେଇ ଲୁଗା ଲଗଉଛେ, ହେଲେ ସେଟା ତାର୍ ଭୂତେ ନାଇଁ ବନବାର୍। ଇହାଦେ ଚେନ୍ ହେଲେ କିନି ଦେଇ ବି ପକାତା, ଚେନ୍ଟା କାଣା ଧରିକରି ଘିଚି ନେଲେ ହେଇଯେତା। ଏଟା ବଟନ୍ଟା କିନି ଟିକେ ଟାଇଟ୍ ବି ରହିଛେ, ଢିଲା ରହେଲେ କିନି ଦେଇ ବି ପକାତା। ବହୁତ୍ ଟିକେ ଟାଇଟ୍ ରହୁଛେ ବୋଲେ ବହୁତ୍ ଟିକେ ମାନେ ଜାଁକବାର୍କେ ପଡ଼୍ସି ବୋଲେ ହିଁ ହେସି। ବୋଲେ କିନି ହେଟା ସେ ଲଗଉଛେ ଯେ କିନି ନାଇଁ ହେବା। ଲଗେଇ ଲୁଗା ଦେଖୁଛେ, ବହୁତ୍ ଚେଷ୍ଟା କରୁଛେ, ହେଲେ ନାଇଁ ହେବା। ଏଇଟା କିନି ମୁଇଁ ମାନେ ଏଇଟା ଲାଉ ବି ମାନେ କାଟି ସକଲି ନ। ଏଥର କିନି ଆଲୁକେ ମାନେ ଛାଚିକିରି ଦେଇନେମି, ପାଏନ୍ରେ ବୁତୁରେଇ ନେଲେ ଠିକ୍ ହେସି ଟିକେ ମାନେ ଏଇଟା ହେସି। ଆଉ କିନି ଏଇଟା କିନି ମତେ କହୁଛେ ପିହୁ, ମମି ଲଗେଇ ଦିଅ କହୁଛେ। ବୋଲେ କିନି ମୁଇଁ ତ ଲଗେଇଦେମି ଦେ କହନି ଯେ ନାଇଁ କହେଲୁ, ଇହାଦେ ଫେର୍ କେନ୍ତା ମମି ଲଗେଇ ନିଅ କହୁଛୁ କହନି ଯେ ହୁଁ କହୁଛେ। ଆଉ ଆଜିକାଲି କିନି ମୁଇଁ ଦେଖୁଛେ ଯେ କିନି କିଛି ଜିନିଷ୍କେ କହବ କିନି ବୋଲେ ଏନ୍ତା କନି ରୁଡ଼ି କଲେ ହୁଁ କହେବା ସିଧା। ଆଉ ବହୁତ୍ ହସି ଲାଗ୍ସି, ହୁଁ କହେବା। ଆଉ ଲଗେଇ ଲୁଗା ଦେଖଲା, ନା ହେଲା କି ଫେର୍ ବସିଗଲା ମନୁ। ଏଇଟା ଫେର୍ କିନି ଆଉ ମାନେ ସେ ଆଲୁ ଛଞ୍ଚାକେ ଫେର୍ ସେ ଧରଲାନ, ନାଇଁ କରବେଲେ ନାଇଁ ମାନବା। ମୁଇଁ ଛାଚ୍ମି, ମୁଇଁ ଛାଚ୍ମି ଖାଲି ହେଉଛେ ନ। ଓଇ, ହେତି ନା ଦେ, ମୁଇଁ ଉଣାମି ଥେଇ ଦେ, ତତେ କିଏ ସାଁକଲ କହୁଛି? ଦେଖ ତ। କାଣା କହେଲୁ? କାଣା କରୁଛୁ? କାଟୁଛୁ? କାଁ କରବୁ? ପାନି ନା ଖେଲୁ ମାତା। ମାନେ ସିଝି ବସଲାନ, ଆଉ ଟିକେ ସିଝିଲେ କିନି ତାପରେ ଓହ୍ଲେଇମା। ହେଇଛେ ସବୁ। ଆଉ ଏଇଟା କିନି ମାନେ ପିହୁ କେନ୍ତା ସବୁ ପକେଇ ପୁକା ନେଇଛେ ଦେଖ, ସବୁକେ ଫେର୍ ଏଟା ଉଣାମି ବେଲେ କିରି ଖେଲଲା, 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 ଆଉ କିନି ସବୁକେ ଆଉ ଟିକେ ବିଛି ବାଛି କରି ପକେଇ ପୁକା ନେଲା। ବୋଇଲେ କିନି ଟିକେ ସବୁ ମାନେ ତାର କାଞ୍ଚି ଗୁଡ଼ାକେ ସବୁ ମାନେ ଝରଉଛେ। ଆଉ କିନି ମାନେ ଯେତେ ରଖିଥିଲା କାଟି କୁଟା କରିକି ନା, ସେତି ଖେଲବାର୍ ଲାଗି ସବୁ ହେନ୍ତି ପକେଇ ନେଇଛେ। ହେଲେ ସେ ଟିକେ ସବୁ ଏଟା ଉଣଉଛେ ଆଉ ପୁରା ଘରୁନୁ ଏଟା ବନେଇ ବୁନା ନେଇଛେ, ସବୁଆଡ଼େ ଇଆଡ଼େ ସିଆଡ଼େ ଯାହା ପକେଇ ପୁକା ନେଇଛେ। ଆଉ ବେଲେ କିନି ଏଟା ଆଲୁ, ମାନେ ଆଲୁର ତାର୍ ଛୁକଲା ହେଲା କି ମାନେ ଲାଉରଟା ମାଡ଼ି ଦେଲେ କିନି ଗୁଡ଼ା ଲଟକି ଯାଏସି ବି ଆଉ ଭୁଇଁରେ ଦେବେ କିନି ବେଲେ ଭଲ୍ ନା ଲାଗେ, ଚପ୍ ଗୁଟେ ପୁତୁରା ଲାଗ୍ସି ଲଟକି ଯାଏଲେ। ବେଲେ କିନି ଏଟା କିନି ସବୁକେ ଝାଡ଼ୁ ଝୁଡ଼ା କରିନଉଛେଁ ଏଟା। ଆଉ କିନି ମାନେ ଯେତେ ନାସ୍ତା କରିଥିଲୁ କିନି ସବୁ ମାନେ ଖୁରିକିନି ଏଟା ସବୁ ହେନ୍ତେ ପଡ଼ିଛନ୍ ତାରେ। ବେଲେ ସବୁକେ ବି ଇହାଦେ କିନି ଧୁଇ ଧୁଆ ନେମି, ଆଉ ଏଟା ଝାଡ଼ୁ କରିଦଉଛେଁ। ଫାଷ୍ଟ ଝାଡ଼ୁ କରିଦେମି, ତାପରେ ସବୁ ଜଗଡ଼ାକି କିନା ଉଣେଇକରି ଗୁଟେ ଜାଗାରେ ନେଇକରି ଫେକ୍ମି। ତାର୍ ପରେ କିନି ସବୁ ଖୁରି କିନାକେ ନେଇକରି ମାଜ୍ଲେ ପହିଲି ମୋର୍ ମାନେ ତୁନ୍ଟା ବି ନି ହୁଏ, ସେଟା ହେଲେ ତାର୍ ପରେ ଯାଇକରି ହିଁ ମାଜ୍ମି। ମାନେ ଏଟା ଗଦେଇ ନେଇଛେଁ ଆଉ କିନି ଇ ତରେ ତରେ ବି ମାନେ ଗୁଟେ ଗୁଟେ ସେଟା ମାନେ ପକେଇ ନେଇଛେ। ବେଲେ ଏଟା ଉଣେଇ ଉଣା ନେଉଛେଁ ଏଥି। ତାର୍ପରେ ଏଥି ଯାଉଛେଁ ସବୁକେ ଉଣ୍ଡେଇ ନେମି। ଇଟା ଆଗରୁ ମଇଲା ହେଇଥିଲା ବି କିନି, ବେଲେ ସେଥି କିନି ସବୁକେ ଉଣ୍ଡେଇ ନେଉଛେଁ। ଆଉ କେତେ ଫେର୍ ବାହାର୍ ଆଡ଼େ ଯିମି କହିକି, ଯଦି ବାହାର୍ ଆଡ଼େ ଯିମି, ଟାୟାର୍ ଯଦି ଖୋଲିଲି ବେଲେ ସେ ଫେର୍ ଫୋର୍ ହେଇଯିବା ଘେଏଥି। ବେଲେ କିନି ହେଥିର୍ଲାଗି ଟାୟାର୍ ଦେଇକରି ଏଇଟାକେ ରଖୁଛେଁ। ସବୁବେଲେ ପଲେଇ ଯାଉଛେ, କେତେ କୁଦଉଥିବ, ରାନ୍ଧବ କି ତାହାକେ ଦେଖବ। ବେଲେ ହେଟା କିନି ସବୁ ଏଥି ଉଣ୍ଡେଇ ନଉଛେଁ। ତାର୍ପରେ ଏଟା ମାଜି ଧୁଇ ନେମି, ଏନ୍ତି ପଡ଼ିଥିଲେ ବି ଭଲ୍ ନାଇଁ ଲାଗେ, ଗଦାତେ ଯିବ ବେଲେ ବେଶୀ ହି ହେଇତେ ଯିବା। ଆଉ ଏଟା ସକାଲେ ନାସ୍ତା କଲାଟା ନାଇଁ ବି ମାଜିଥି, ବେଲେ କିନି ଏଟା ଯାଉଛେଁ, ଏଟା ସେନୁ ଥୁଇ ନେମି ଆଉ ଏଟା ମାଜ୍ମି ଧୁଇମି।